ଗୁଡ୍ ମର୍ଣ୍ଣିଂ, ହ୍ୟାଲୋ, ନମସ୍କାର, ସୁପ୍ରଭାତ। ଆଜି ତ ମୁଇଁ ବହୁତ ଟାଇମ୍ ତକ୍ ଶୁଇ ପଡ଼ଲି ନ। ଏବେ ଟାଇମ୍ 7:25 ହେଇଛି। ଆଉ କାଲ୍କା ରାତି ବହୁତ ଲେଟ୍ ହେଇଗଲା ଶୋଉ ଶୋଉ, ହେଥିଲାଗି ଜଲ୍ଦି, ତାର୍ ମାନେ ବହୁତ ଟାଇମ୍ ହେଇଗଲା। ଏବେ ଭାଇ ଉଠାଲା, ଏବେ ଉଠୁଛେ। ଆଉ ଆଜିର ବ୍ଲଗ୍ ମୁଇଁ କେନ୍ତା କାଣା କର୍ମି, ସବୁ କହେମି, ଦେଖାମି। ଆଉ ଏବେ ତ ଉଠୁଛେ। ଯାଉଛୁଁ, କାଣା କର୍ମା, ଆଗ୍କେ ମୁଇଁ ଫେର୍ ବତଉଛେଁ। ଓକେ ଗାଇସ୍, ଆଉ ମୁଇଁ ଯାଏସି। ଟାଇମ୍ ଯେହେତୁ ବହୁତ ହେଲାନ ବେଲେ ଟିଫିନ୍ ପତର୍ ବନାମି। ଇହାଦେ ମୁଇଁ ବନାମି ନାସ୍ତା ଓଟ୍ସ, ଆଉ ସେଟା ମୁଇଁ ସକାଲୁ ନାସ୍ତାରେ ଖାଏସି। ଆଉ ଆଜକା ମୁଇଁ ବନଉଛେ, କେନ୍ତା ବନଉଛେ ଦେଖୁଁ। ପହେଲା ଗ୍ୟାସ୍, ଆଉ ମୁଇଁ ଟିକେ ଯେହେତୁ ବନଉଛେ ବେଲେ ଖୁରିରେ ହିଁ ନଉଛେ। ଗୁରସ୍ ଆଗରୁ ଫୁଟା ହେଇଛେ। ମୁଇଁ ଏକଲା ଖାଏସି ବେଲେ ଖାଲି ମୋର୍ ଲାଗି କରୁଛେଁ, ହେଥିର୍ଲାଗି ଖୁରିରେ କରୁଛେଁ। ଆଉ ଇଟା ମୁଇଁ ଓଟ୍ସ ଭରି ଦେଇଛେଁ ଗୁଟେ ଡବାରେ, ଇଟା ଦେଖୁନ୍, ଇଟା ହିଁ, ଇଟାକେ ଓଟ୍ସ କହେସନ୍। ଆଉ ଯଦି ଏକଲା ଜଣେ ଖାଇବେ ବେଲେ ଚାମଚେ ଆଉ ଅଧା ନେବେ। ମୁଇଁ ଯେହେତୁ ଏକଲା ଖାଇମି ବେଲେ ହେଥିର୍ଲାଗି ଚାମଚେର ଅଧା ନେମି। ଗୁରସ୍ ଯେତେବେଲେ ଟିକେ ଏନ୍ତା ଗରମ ହେବା, ଉଠିଯିବା ବେଲେ ଓଟ୍ସ ପକେଇଦେବେ। ପହେଲା ମୁଇଁ ଚିନି ହିଁ ଦେଇ ଦଉଛେଁ। ଯେତେ ମିଠା ନେବେ ସେତେ ଚିନି ଦେବେ। ମୁଇଁ ଯେହେତୁ ଟିକେ କମ୍ ଚିନି ଖାଏସି ବେଲେ ମୁଇଁ କମ୍ ହିଁ ଚିନି ଦଉଛେଁ। ତାପରେ ଓଟ୍ସକେ ଦେବେ। ଟିକେ ଘାଣ୍ଟି ନେବ। ଏଥର ହେଇଗଲା ମୋର୍ ଟିଫିନ୍ ଓଟ୍ସ। ଖାଲି ଚାହା ଟିକେ ବନାମି ଆଉ ରୁଟି ବନାମି। ରୁଟି ବନେଇ ସାରିଛେଁ, ଆଉ ହେତେବେଲେ ଭିଡିଓ ନାଇଁ ବନେଇ, ମୋବାଇଲରେ ଚାର୍ଜ ନାଇଁ ଥି। ରୁଟି ହେଇଯାଇଛେ, ଆଉ ରୁଟି ଓଟ୍ସ। ଏବେ ମୁଇଁ ଚାହା ବନାମି, ଆଉ ଚାହାଟା ହଉଛି ମୋର୍ ଭାଇ ଲାଗି ଏ, ସେ ଚାହା ଆଉ ରୁଟି ଖାଇବା, ଆଉ ଏଇଟା ମୁଇଁ ତାର୍ ଲାଗି ଚାହା ବନଉଛେ। ଗୁରସ୍ ନେଇଛେ, ଆମେ ଚିନି ଦେମି। ଏବେ ହେଇଗଲା ଆମର୍ ଟିଫିନ୍। ଆଉ ଇଟା ସବୁ ମୋର୍ ଭାଇ ଲାଗି ଏ, ଆଉ ସେ ଯେହେତୁ ଜିମ୍ ଯାଏସି, ଏକ୍ସରସାଇଜ୍ କରସି, ସେ ବି କରସି। ଆଉ ମୁଇଁ ଇଟା ମୋର୍ ଓଟ୍ସ ଏ। ଆଉ ଆପଣମାନେ ବି ଖାଅ। ଆଉ ଏଥି ହେମିତି କିଛି ପୁରା ବହୁତ ଭଲ୍ ଭଲ୍ ଜିନିଷ୍ ବି ଅଛେ, କିଛି ଅଏଲି ନାଇଁ ନ, ଆଉ ଦେହର୍ ଲାଗି ବହୁତ ବହୁତ ଭଲ୍ ଏ। ଆଉ ଆଜିର ବ୍ଲଗ୍ ଏତ୍କି ହିଁ ଏ। ଆଉ ମୁଇଁ ଯେତେ ବି ସବୁ କଲି, ଆଉ ରହୁଛେଁ। ଆଉ ପହେଲା ଆଜକା ବ୍ଲଗ୍ ଯେହେତୁ କରିଛେଁ ବେଲେ ରେସିପି।